ହ୍ୟାଲୋ, ଗୁଡ୍ ମର୍ଣ୍ଣିଂ ଏଭ୍ରିୱାନ୍। ଜୟ ଜଗନ୍ନାଥ, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ ଆପଣମାନେ ଭଲ୍ ଥିବେ। ଆଉ ମୁଇଁ ବି ବହୁତ ସାରା ଭଲ୍ ଅଛେଁ। ଆଉ ଆମେ ଆଜି, ମୁଇଁ ତ ବହୁତ ଖୁସି ଅଛେଁ, କାଏଁ ଯେ ଆଜି ଆମେ ଗାଁକେ ଯାଉଛୁଁ ନା ବେଟା? ଗାଁରେ ଭଲ୍ ଲାଗ୍ବା, କାଏଁ ଯେ ବଲାଙ୍ଗୀରରେ ପୁରା ନା, ପୁରା ମୁଡ୍ ଦୁଖି ଯାଇଥିଲା ନା ବଲାଙ୍ଗୀରରେ ରହିକରି। ପୁରା ଘର୍ ଭିତରେ କୁଚି ହେଇକରି ନିକେ, କାହିଁ ଯାତ୍ରା ଦେଖା ଦୁଖି କିଛି ନି। ବହୁତ ବୋରିଂ ଲାଇଫ୍ ଲାଗଲା ବଲାଙ୍ଗୀରରେ। ସେଥିର୍ଲାଗି ବୋଲିକି ଆମେ ଗାଁକେ ଯାଉଛୁଁ। ଆର୍ ଗାଁରେ ହେନ୍ତା ଏକା ବର୍ତ ଅଛେ, ମା ବର୍ତ ଲାଗି ଡାକିଛନ୍। ଆର୍ 2-4 ଦିନ ବୋର୍ ଲାଗଲେ ବି ଆମେ ଭଲ୍ ଲାଗ୍ସି ଗାଁରେ। ନାନୀ ଆସିଛନ୍, ନାନୀ ସାଙ୍ଗେ ରହେମୁ, ଏନ୍ଜୟ କରମୁ। ଆଉ ମୋର୍ ବାବୁ ରେଡ଼ି। ଆମର୍ ବାବୁ ତ ବହୁତ ଖୁସି ହେଇଯାଏସି କୁତୁଲା ଗଲେ। ତାପରେ ଭଲ୍ ଲାଗ୍ବା। ଚାଲୁନ୍, ଆଗ୍କେ ଆଗ୍କେ କାଣା କାଣା ହଉଛେ ଦେଖମା, ଆମେ ବର୍ତ କେନ୍ତା କରସୁଁ ଦେଖମା। ଠିକ୍ ଅଛେ। ଏ ପୁଜୁତିଆଟା ମୁଇଁ ବନ୍ଦେଇ ଦଉଛେଁ ଦୁହି ଛୁଆକେ। ତାପରେ ନାନୀ ପଠେଇ ଦେଇଥିଲି ତ ଦାଦାର୍ ହାତେ, ହେଥିର୍ ଲାଗି। ଆଉ ଗାଧି ପାଧି ସାରଲି। ଏଟା ଗାଁ ଗଲା ଦିନ ସକାଲୁ ଏକା ମୁଇଁ ମାନେ ରେଡ଼ି ହେଇସାରଲି ଯେନ୍ତା, ଛୁଆମାନେ ଜଲ୍ଦି ଗାଧି ଦେଲେ ଯେନ୍ତା, ଚାଲ ବନ୍ଦେଇ ଦେସି ବୋଇଲି। ତାପରେ ଗାଁକେ ଯିମା ବୋଲିକରି କହେନୁ, କାଣା କି ଗାଁରେ ଦୁର୍ଗା ପୂଜା ହଉଥିଲା। ଆଉ ହେଦିନ ସକାଲୁ ବି ଦୁର୍ଗା ପୂଜାର ତାମାନେ ସେ ଭୋଗ ନାଇଁ ଦେସନ୍ କେଁ, ସେ ଭୋଗ ଖାଇବାର୍ ଥିଲା ବୋଇଲେ ଆମେ ହେଟା ଥରିକେ ମା ବୋଇଲେ କି ଆଏବ ଆରୁ ଇନ ବର୍ତ ବାନ୍ଧବ ବୋଇଲେ ଯେନ୍ତା, ହେନ ବର୍ତ ବାନ୍ଧବାର୍ ଲାଗି ଗଲି ଗାଁରେ। ଆଉ ଏଟା ବାବୁକେ ବି ଦେଖୁନ୍ ବନ୍ଦେଇ ଦେଲି। ନାନୀ ବି କରସନ୍ କିନି, ନାନୀ ବି କରସନ୍, ମୁଇଁ ବି କରସି ବାବୁକେ, ଆର୍ ଆମର୍ ବୁଇ ବାବୁକେ ବି କରସନ୍ ହେନ୍ତା। ଆଉ ବାବୁ କାଁ ହେଲା ଯେ ତାର୍ ମୁହଁକେ ଫୁଲେଇକେ ରଖିଥିଲା, କାଣା ଗୁଟେ ବୋଲୁଥିଲା ଯେ ତାକେ କହବା ଲାଗି ବି ନି କହୁଥାଇ। ହେଟା ରିସ୍ମି ହଉଥିଲା ବାବୁ, ଟିକେ ଟିକେ କଥା ଘାଏ ଘାଏ ରିସ୍ମି ହେଇଯାଏସି ବଲ ତ। ତ ଦେଖୁନ୍, ବାକି ଭଲଟା ବଲ ତ, ବାକି ଯାହା ବି ମୋର୍ ସବୁ କଥା ମାନସି ମୋର୍। ଦେଖୁନ୍, ଆମେ ଚାଲଲୁ, ଏଟା ଗାଡ଼ିରେ ବସଲୁ, ଯାଉଛୁଁ। ମୋର୍ ଗେଟଅପ୍ ଦେଖିକି କହୁଥିବେ ତ, ମୁଇଁ ସାଧା ଶାଢ଼ୀଟେ ପିନ୍ଧିକିରି ପଲେଇ ଆଇସି। କାହିଁକି ନିଜ ତ ଘରକେ ଯିବ ନା, ହେଥିର୍ ଲାଗି ଜାଣା ବି ହଉ ପିନ୍ଧିକି ପଲେଇ ଆଇଲେ ଆସି। ବୁଇ, ଆମେ ଚାଲଲୁ। ଆମେ ଯେତେବେଲେ ଜଲଖିଆ ଖାଇବାର୍ ଲାଗି ବାହାରଲୁ ନିକେଁ, ବେଲେ ବାଟେ ଜଲଖିଆ ଖାଇଦେଲୁ ବଲ ତ। ଘରେ ଯଦି ଜଲଖିଆ ପତର୍ ସବୁ କରି କରି ଯିବ ନିକେଁ, ବଡ଼ା ଲେଟ୍ ହେଇଯାଏସି। ଆଉ ଏଟା ମୁଇଁ ବେଲି ଇଟଲି ଖାଇମି ବେଲି, କାହିଁକି ମୁଇଁ ବି ଟିକେ ତେଲିଆ ଫେଲିଆକେ ଟିକେ ଆଭଏଡ୍ କରୁଛେଁ। ଆଉ ଏଟା ମାନେ ବେଲି କି ଆମେ ଫ୍ରୁଟ୍ ସାଲାଡ୍ ଖାଇମୁ ବେଲେ, ସାମନାରେ ଦେଖିଦେଲେ ବେଲେ ଫ୍ରୁଟ୍ ସାଲାଡ୍ ଟିକେ ଖାଇମୁ ବେଲେ। ଆଉ ଏଟା ଆମର୍ ବାବୁ କାଣା କାଣା ଖାଉଛେ ଯେ, ସେ ଫ୍ରୁଟ୍ ସାଲାଡ୍ରେ କାଣା କାଣା ପଡ଼ିଛେ ଯେ, ସେଟା ଆମର୍ ବାବୁ କହିତେଲ୍ ଯାଉଥିଲା। ତାପରେ ଆମେ ପଲେଇ ଆଇଲୁ। ଏଇଟା ଆମର୍ ଗାଁକେ ଗଲା ବେଲକେ ଗୁଟେ ଛକ୍ ଅଛେ। ଦେଖୁନ୍, ଏଇଟା ଆମର୍ ସେ କୁତୁଲା ଗଲା ବେଲେ ନିକେଁ ଗୁଟେ ଖଲିକାନି ବୋଲିକିରି ଗୁଟେ ଜାଗାଟେ ଅଛେ, ଗୁଟେ ସ୍କୁଲ ପାଖେ ଗୁଟେ ଏନ୍ତା ଅଛେ, ଯେନ୍ଟା କି ବହୁତ ହି ସ୍ପେଶାଲ ଭୁଜା ପୁଡ଼ିଆ ବନାସି। ଆଉ ମୁଇଁ ଆପଣମାନଙ୍କୁ ବହୁତ ଦିନୁ ହିଁ ଦେଖାମି ବୋଲିକିରି ଭାବିଥିଲି, ଆଉ ହେଥିର୍ ଲାଗି ବୋଲିକିରି ଦେଖୁନ୍, ସେ ଜାଗାରେ ଏତେ ପରିମାଣରେ ଭିଡ଼ ଯେ ନିକେଁ ଆପଣ ଯଦି ଭୁଜା ପୁଡ଼ିଆ ଟିକେ ନେଇ ବି ଯିବେ ବେଲେ ମିନିମମ୍ ଆପଣଙ୍କୁ ଅଧା ଘଣ୍ଟା ଖଣ୍ଡେ ଅଟକିବାର୍ ଲାଗି ପଡ଼ସି। ଆପଣଙ୍କୁ ଦେଖୁନ୍, ଇଟା ପୁରା ଆଡ୍ରେସ୍ ଦେଇ ଦେଇଛେଁ, ଆପଣ ଦେଖିକରି ବି ଦେଖୁନ୍। ଇଟା ମତେ ଟିକେ ଯେନ୍ ଆକ୍ଚୁଆଲିରେ ଭୁଜା ପୁଡ଼ିଆ ଗୁପଚୁପ୍ ସମସ୍ତଙ୍କର ଫେଭରେଟ୍ ଥିସି କିନି, ବେଲେ ମୁଇଁ ବାଟେ ଭୁଜା ପୁଡ଼ିଆ ପଡ଼ଲା ବେଲେ ଯେବେ ବି ଯାଏସିଁ ଗାଁକେ ନିକେଁ, ପ୍ରାୟ ଆମେ ଇନ ଖାଏସୁଁ, ଆମର୍ ଭଲ୍ ଲାଗ୍ସି। ଆର୍ ଦେଖୁନ୍ କେ ପରିମାଣରେ ଭିଡ଼। ଆଉ ଇଟା ଦେଖୁନ୍, ଇନ ନିକେଁ ଭୁଜା ପୁଡ଼ିଆ ସମସ୍ତେ ଦେଖ କେନ୍ତା ଖାଉଛନ୍। ଆଉ ଇଥିରେ ଗୁଟେ ସ୍ପେଶାଲ କାଣା ଯେ ସେ ଚଟନି ଯେନ୍ ନାଇଁ ଦେସନ୍ କେଁ, ସେଟା ବହୁତ ହି ଟେଷ୍ଟି ଥିସି। ଆଉ ଦେଖୁନ୍, ଇଟା ଆମର୍ ଭୁଜା ପୁଡ଼ିଆ ରେଡ଼ି ହେଇଗଲା, ବହୁତ ବେଲ୍ ୱେଟ୍ କଲା ପରେ ହେଲା। ଆଉ ଇଟା ଆମେ ଚାଲଲୁ ଭୁଜା ପୁଡ଼ିଆ ଖାଇ, ବେଲେ ଭୁଜା ପୁଡ଼ିଆ ଖାଉଥିନୁ ଗାଡ଼ି ଭିତରେ ବୋଲୁନ୍ ତ। ଆଉ ଇଟା ଆମେ ଭୁଜି ଖାଇ ବାହାରଲୁ। ଆପଣମାନେ ବି ଯେନ୍ ମାନେ ମତେ ଫେସବୁକ୍ରେ, ମୋର୍ ଫେସବୁକ୍ ଫ୍ରେଣ୍ଡରେ ଅଛନ୍, ଆପଣମାନେ ଦେଖିଥିବେ ବି ଇ ଭିଡ଼ିଓଟା। ଇଟା ଆମେ ଆକ୍ଚୁଆଲିରେ ଗାଁରେ ଯେନ୍ ମାନେ ଭୁଜି ନାଇଁ ଦେସନ୍ କେଁ, ଦୁର୍ଗା ପୂଜାର ଭୁଜିଟା, ସେଥିର୍ ଭୁଜି ଖାଇ ଯାଉଥିନୁ। ଆଉ ସମସ୍ତେ ଥିଲେ ଇଟା। ଆଉ ମୋର୍ ଫେସବୁକ୍ ଫ୍ରେଣ୍ଡରେ ଯେନ୍ ମାନେ ବି ଅଛନ୍, ମୋର୍ ଫେସବୁକ୍ର ନାଁ ହଉଛେ ଶ୍ରୀ ବିଷ୍ଣୁପ୍ରିୟା। ଆପଣମାନେ ମତେ ଚାହିଁଲେ ଫଲୋ କରିପାରବେ। ଆଉ ଫଲୋ କରବାର୍ ଲାଗି ତାମାନେ ଆପଣମାନଙ୍କୁ ମୁଇଁ କହୁଛେଁ। ଆଉ ଇଟା ଦେଖୁନ୍ କେତେ ଲୋକ୍ ଅଛନ୍। ଆର୍ ଆମର୍ ଆକ୍ଚୁଆଲି ଗାଁ ଗହଳିର ମଜା ଯେନ୍ ନାଇଁ ହେ, ଆକ୍ଚୁଆଲି ଟାଉନରେ ନାଇଁ ଥାଏ। ଆଉ ଦେଖୁନ୍ କେନ୍ତା ମଜା ଲାଗ୍ସି, ସେ ଯେନ୍ ମାହୋଲଟା ଆକ୍ଚୁଆଲି ବହୁତ ଭଲ୍ ଲାଗ୍ସି। ସେଥିର୍ଲାଗି ବୋଲି ମୁଇଁ କେବେ ଦୁର୍ଗା ପୂଜା ନାଇଁ ଦେଖିଥାଇ, ଇ ବର୍ଷ ପହେଲା ଦେଖିଲି। ଦେଖୁନ୍, ଇଟା ଦୁର୍ଗା ମା'ଙ୍କୁ ସମସ୍ତେ ଦର୍ଶନ କରିଦଉନ୍। ଆଉ ତାମାନେ ଆମର୍ ଗାଁର ଯେନ୍ ଦୁର୍ଗା ପୂଜା ଆମର୍ ବହୁତ ଦିନ, ବହୁତ ବରଷ ହେଲାନ ଆମର୍ ଦୁର୍ଗା ପୂଜା କରୁଛନ୍ ଆମର୍ ଗାଁ ଥି। ବାକି ଯେନ୍ ଜାଗାରେ 9 ଦିନ ହେସି, ଆମର୍ ଗାଁରେ ଅଷ୍ଟମୀ, ନବମୀ ଆଉ ଦଶମୀ ହେସି, 3 ଦିନ ହେସି। ଆଉ ଦେଖୁନ୍, ଇଟା ମୁଇଁ, ନାନୀ ଆସିଥିଲୁ ଇଟା। ଆର୍ ତାପରେ ଦର୍ଶନ କଲୁ। ଆଉ ଇନ ଆଉ ଗୁଟେ ଆମର୍ ଯେନ୍ ତାମାନେ ଘର୍ ତାମାନେ ଯେନ୍ ବନା ହେଇଛେ ଦୁର୍ଗା ପୂଜା ଲାଗି, ଗୁଟେ ମାନେ କମିଟି ବାଲେ ବନେଇଛନ୍, ଭଲ୍ ଲାଗ୍ସି ସେଥିର୍ ଲାଗି ବୋଲିକିରି। ଆଉ ସେନ ଭଲ୍ ବସିକିରି ଭୁଜି ଖାଏନୁ। ଆର୍ ମହାପୁରୁ ପ୍ରସାଦ୍ ନିକେଁ ଆକ୍ଚୁଆଲିରେ ଯେତେ ଯାହା ଯେତେ ଆଇଟମ୍ କରିଥ ନିକେଁ, ମହାପୁରୁ ପ୍ରସାଦର ତଲେ ସବୁ ଜିନିଷ୍। ଏଇଟା ଦେଖୁନ୍, ଆମର୍ ବାବୁ ବସିଛନ୍, ତାପରେ ଆମର୍ ବୁଇ ବସିଛେ, ତାପରେ ଆମେ ଏନ୍ତା ବସିକିରି ଇଟା ମାଉସୀ ମାନେ ହେଲା ବେଲେ ମା'ର ଭଉଣୀ ମାନେ ଯେନ୍ଟା କି ବସିଛନ୍। ଆଉ ଦେଖୁନ୍ ଅନ୍ନ ପ୍ରସାଦ, ଆମେ ଇଟା ଅନ୍ନ ପ୍ରସାଦ ଖାଉଛୁଁ, ସମସ୍ତେ ଦେଇଦେଲେ, ବହୁତ ଭଲ୍ ଲାଗୁଥିଲା। ତାପରେ ବାପା ତ ଆସି ନାଇଁ ପାରନ୍ ବୋଲି ବାପା ଲାଗି ଆମେ ଘରକେ ନେଇଦେଲୁ। ଆଉ ଇଟା ଆମେ ଯେନ୍ ଦିନ ବ୍ୟାକ୍ କଲୁ, ଆମେ ତ ଜହ ଦିନ ନାଇଁ ରହି, ଦିନେ ନ ରହେନୁ, ଯେହେତୁ ତାକର୍ ଛୁଟି ନାଇଁ, ଛୁଟି ଯେହେତୁ ଏଛେନ୍ ନାଇଁ ନ କିନି, ଦଶହରା ଛୁଟି ତାହାକୁ ନାଇଁ ଦେଇ, ଦିନେ ନ ଦେଇଥିଲା ତାଙ୍କ କମ୍ପାନୀ ଛୁଟି, ବେଲେ ଆମେ ଇଟା ସାଙ୍ଗେ ସାଙ୍ଗେ ଗୁରୁବାର ଦିନ ଏକା ପଲେଇ ଆଇନୁ। ବର୍ତ ବାନ୍ଧିଦେଲି ଆଉ ମୁଇଁ ପଲେଇ ଆଇଲି। ଦେଖୁନ୍, ଆସ୍ଲା ଦିନ ଏଇ ଦିନ ଏତେ ପରିମାଣରେ ବର୍ଷା ହଉଥିଲା ଯେ।